ହାଏ ଫ୍ରେଣ୍ଡସ୍, କେନ୍ତା ଅଛନ୍? ଦେଖୁନ୍, ଏଟା ଆଜି ବେଲାର ଖାନା। ଆଜି ବହୁତ ଭେରାଇଟି ଖାନା ବନି ଯାଇଥିଲା। ଦେଖୁନ୍, ଆପଣ ସମସ୍ତଙ୍କୁ ଇନଭାଇଟ୍ କରାଯାଉଛି। ମୋର୍ ଶ୍ୱଶୁର ମ୍ୟାରେଜ୍ ଅଛି ଆର ମାସେ ମେ 12ରେ ବରାତି ଅଛି। 13 ତାରିଖ ଆମର୍ ଗାଁ ଛତାବାହାନ ରିସେପସନ୍ ଅଛି। ଆପଣମାନଙ୍କୁ ସମସ୍ତଙ୍କୁ, ମୋର୍ ୟୁଟ୍ୟୁବ୍ ଫ୍ୟାମିଲିକେ ମୁଇଁ ନେୱତା ଦଉଛେଁ। ଆପଣମାନେ ଆସବେ, ବର ବଧୂକେ ଆଶୀର୍ବାଦ ଦେଇକରି ଯିବେ। ଆଶା କରୁଛେଁ ଆପଣମାନେ ସମସ୍ତେ ଭଲ୍ ଥିବେ। ମୁଇଁ ବି ଭଲ୍ ଅଛେଁ। ଆଜି ରନ୍ଧାବଢ଼ା ମୁଇଁ ତିନି ଚାରିଟା ଆଇଟମ୍ କରିଛେଁ, ଯଦି ଆପଣମାନେ ଦେଖିଲେ। ଆଉ ପିଆଜ ଶାଗ୍, ତାହିରେ ଆଉ ଚିକେନ୍ ବି ଟିକେ ହେଇଛେ, ତିନି ଚାରିଟା ଆଇଟମ୍ ହେଇଛେ। ଦେଖୁନ୍, ଆଉ ଆଜି ଆମ ଘରେ ବହୁତ ବଡ଼ ଅସୁବିଧାଟେ ହେଇଯାଇଛେ। ଦେଖୁନ୍, ଆମର୍ ଘରେ ଆଜି ଆମର୍ ସେପ୍ଟି ଟାଙ୍କିର ବହୁତ ବଡ଼ ପ୍ରୋବ୍ଲେମ୍ ହେଇଯାଇଛେ, ମାନେ ପ୍ୟାକିଂ ହେଇଯାଇଛେ, ମାନେ ସେଥିର୍ଲାଗି ଆମର୍ ଲାଟ୍ରିନ୍‌ରେ ବହୁତ କିଛି ପ୍ରୋବ୍ଲେମ୍ ହେଇଯାଇଛେ। ଦେଖୁନ୍, ଆମର୍ ଟାଙ୍କି ପୁରା ପ୍ୟାକ୍ ହେଇଗଲାନ। ଆମେ ଡକେଇଛୁଁ ସେପ୍ଟି ଟାଙ୍କି ସଫା କରବାର୍ ଲାଗି। ଏଟା ଆଜି ଆସବେ 12 ବଜେ ଆଡ଼େ, ସଫାସଫି କରିକିରି ଯିବେ। ଆଶା କରୁଛେଁ ଆପଣମାନେ ସମସ୍ତେ ଭଲ୍ ଥିବେ। ମୁଇଁ ବି ଭଲ୍ ଅଛେଁ, ଆଉ ଭଲ୍ ହେଇଥାଉନ୍ ସମସ୍ତେ। ଏଟା ଦେଖୁନ୍, ମୋର୍ ଝିଅ ଏଟା ଦିପହରେ ଶୁଇକିରି ଏଟା ଉଠି ପଡ୍‌ଲାନ, ଆଉ ତାପରେ ଏଟା କାନ୍ଦୁଥିଲା ବୋଲେ ମା ତାକେ ଧରିକିରି ପଲେଇ ଆଇଲେ। ଆଉ ଇଆଡ଼େ ମୁଇଁ ବାହାରେ ଥିଲି। ଆଉ ଏଟା ଦେଖୁନ୍, ଏଇ ବର୍ଷ ଆମେ ପଣସ, ଏଥର ଆମର୍ ଘରେ ମାନେ ପଣସ ହେଇଛେ ଗଛର୍ ଥି। କାଏଁ ଯେ ବୋଲେ 3-4 ବର୍ଷ ହେଲା ଜଗାବାର୍, ଏଟା ଫାର୍ଷ୍ଟ ପଣସଟେ ହେଇଛେ। ଆଉ ଦେଖୁନ୍, ଏଟା ଆମର୍ ଏରିଆ, କେତେ ମାନେ ବହୁତ ଏରିଆ ଚେଞ୍ଜ ହେଇଗଲାନ। ଯେନ୍ ମାନେ ବି ଆମର୍ ଘରକେ ବୁଲି ଆସବେ, ସେମାନେ କଣ୍ଟାକ୍ଟ କରିକିରି ଆସବେ, ନାହେଲେ ହଜିଯିବେ। କାଏଁ ଯେ ବୋଲେ ଗାନ୍ଧୀନଗର ବାଲେକୁ ଘର୍ ମାନେ ମିଲିଛେ ବୋଲେ ଇଆଡ଼େ ବହୁତ ବିଲ୍ଡିଂ ଘର୍ ମାନେ ବନିଗଲାନ। ଆଉ ଦେଖୁନ୍, ଏଟା ଆମର୍ ବାରି। ବାରିରେ ଦେଖୁନ୍, ହେନ୍ତା କିଛି ନାଇଁ ଜଗି, ମାୟା ଗଛ୍ ଅଛେ, ଆମ୍ ଗଛ୍ ଅଛେ, ପଣସ୍ ଗଛ୍ ମାନେ ଅଛେ। ଆଉ ଦେଖ, ଏଟା ଗାଡ଼ି ଆସି ପହଞ୍ଚି ଗଲାନ। ଏଟା ଆମର୍ ସେପ୍ଟି ଟାଙ୍କି। ଏବେ ସବୁ ଯାହା ଅଛି ଭିତରେ ସବୁ ବାହାର କରିକି ଏଟା ନେବା ସବୁ। ଆପଣମାନେ ଜାନିଛନ୍ ଆଉ କାଣା କହେମି। ଆଉ ଆଶା କରୁଛେଁ ମୋର୍ ଭିଡ଼ିଓରେ ଯିଏ ବି ନୂଆ ଅଛ, ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦେବେ, ମୋର୍ ଭିଡ଼ିଓକେ ଲାଇକ୍, ସେୟାର, କମେଣ୍ଟ କରବାର୍ ନାଇଁ ଭୁଲବେ। ଆର୍ ଦେଖୁନ୍, ସନ୍ଧ୍ୟା ଭିଡ଼ିଓ ଥିଲା, ଏଟା ହଉଛି ମୋର୍ ଝିଅ। ତାକେ ଟିକେ ସନ୍ଧ୍ୟା ବେଲେ ଘରୁ ଟିକେ ନାଇଁ ବାହାର କଲେ ନିକେଁ ବହୁତ ଚିଡ଼ଚିଡ଼ ହେସି। ତ ସେଥିର୍ଲାଗି ମୁଇଁ ତାକେ ଟିକେ ବାହାର କରାସି, ବୁଲାସି ଟିକେ। ଛୋଟ୍ ଛୁଆ ଲୋକ୍ ହେଲେ କେତେ ହେଲେ ଘର୍ ଭିତରେ ରହେବା? ସେଥିର୍ ଦେଖୁନ୍, ଆମେ ଆମର୍ ଏଟା ଘର୍ ପଛାଡ଼୍ ଆଡ଼େ ଏଟା ଆସିଛୁଁ ବୁଲି। ଯେନ୍ ଆଡ଼େ କି ଆମର୍ ବନ୍ଧ ଅଛେ, ବନ୍ଧ ବି ମୁଇଁ ଆଗକେ ଦେଖାମି ଆପଣମାନକେ। ଦେଖୁନ୍, ଏଟା ମୋର୍ ଝିଅ ଖେଲୁଛେ। ଆଉ ବାହାରେ ଟିକେ ସେ ବହୁତ ଭଲସେ ଖେଲସି, ଘରେ ବି ଖେଲସି, ବାକି ବାହାରେ ଟିକେ ତାକେ ବହୁତ ଭଲ୍ ଲାଗ୍‌ସି। ଏଟା ଦେଖୁନ୍, ଏଟା ବନ୍ଧ, ପାହାଡ଼ ସବୁ ଦିଶୁଛେ। ଆଉ ଦେଖ, ଯେନ୍ ମାନେ ବି ଆସିଛନ୍ ଆମର୍ ଏରିଆ, ସେମାନେ ଜାନିଥିବେ ବହୁତ କିଛି। ଏଟା ଦେଖୁନ୍, ମୋର୍ ଝିଅ ଏଟା କଥା ଲାଗୁଛେ ତାକର୍ ନାନା ସାଙ୍ଗରେ, ଦୁକାନ ଯେନ୍ ଦେଇଛନ୍ ଭାଉଜ ସାଙ୍ଗେ। ଦେଖୁନ୍, ଏଟା କେନ୍ତା ସିଢ଼ି ଚଢ଼ୁଛେ ଯେ।